ହ୍ୟାଲୋ ଗାଇସ୍, ଜୟ ମାତା ଦି। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ। ଆଶା କରୁଛେଁ କି ଆପଣମାନେ ଭଲ୍ ଥିବେ। ଦେଖୁନ୍, ଆଜ୍ ମଙ୍ଗଳବାର ଏ, ଇଟା ମୁଇଁ ବାବୁମାନଙ୍କର ଲାଗି ଟିଫିନ୍ ବନଉଛେଁ, ଆଲୁ ଚପ୍ ଆଉ ଚଟନି, ଆଉ ସାଙ୍ଗେ ସାଙ୍ଗେ ଇଟା ବନେଇ ଦଉଛେଁ ଆଲୁ ଉଲା ଚିଟକି କରି, କାରଣ ଜଲ୍ଦି ଜଲ୍ଦି ନା ବନାଲେ ନା ହୁଏ। ଆଉ ଏବେ 5:10 ହେଲାନ, ବାବୁମାନେ ବି ତୈୟାର ହଉଛନ୍, ସେଥିର୍ଲାଗି ବୋଲି ମତେ ଜଲ୍ଦି ବନାବାର୍କେ ପଡୁଛେ। ଆଉ ଚା ଟିକେ ବି ବନେଇଦେମି, ଚା ଟିକେ ପିଇଲେ ତାକୁ ବି ଭଲ୍ ଲାଗ୍ବା। କାଁ କରବି କହୁନ୍, ସକାଲେ ତ କେତେ ପୁରା ଭିଡ଼୍ ଭାଡ଼୍ କାମ୍ ଥିସି ସକାଲେ ଯେ, ତ ଆପଣମାନେ ବି ଜାନିଛନ୍। ଆଉ ସେଥିର୍ଲାଗି ମୁଇଁ ଜଲ୍ଦି ଜଲ୍ଦି ବନଉଛେଁ। ଆଉ ବାବୁକେ କହିଲି ଟିକେ ବୋଇଲା ବାଟା, ଟିକେ ବୋଇଲା ବାବୁ, ଭିଡ଼ିଓ ଟିକେ ବନାମା ବୋଇଲି ବେଲେ ଟିକେ ବୋଇଲା ହେଲା। ଆଉ ଏଇଟା ଧୋଇଦେଲା ବେଲେ ମୁଇଁ ଏଇଟା ବନଉଛେଁ। ନାଇଁ ତ ସକାଲେ ତ ଜାନିଛନ୍। ଆଉ ଏଇଟା ବାବୁମାନେ ଗଲେ ତାପରେ ଝାଡ଼ୁ ଫାଡ଼ୁ ଟିକେ କରିଦେସି ବୋଇଲି। ଝାଡ଼ୁ ଫାଡ଼ୁ କରିଦେଲେ ସାଫ୍ ସୁତରା ଭଲ୍ ଲାଗ୍ସି। ତାପରେ ଝାଡ଼ୁ ଫାଡ଼ୁ କରିଦେଲା ପରେ ଏଥର ଯିମି, ଏଖେନ୍କା ଯାଉଛେଁ, ମହାପୁରୁ ସାମାନ୍ ପତର୍କେ ମାଜିଦେମି। ଝାଡ଼ୁ ତ ଆଦେ ସରି ଆଏଲାନ, ଆଉ ଟିକେ ଅଛେ ମାରିଦେମି। ତାପରେ ଯାଉଛେଁ, ଏଇଟା ମହାପୁରୁ ସାମାନ୍ ପତର୍କେ ଏଇଟା ମାଜି ଦଉଛେଁ। ମାଜି ମୁଜା ଦେଲା ପରେ ଏତ୍କିଟା ମୁଇଁ କପଡ଼ା ଲତା ବି ଅଛେ, କାଁ କରବ କହ, କପଡ଼ା ଲତାକେ ବି ଶୁଖେଇ ଦେମି। ବାସନ୍ ମାଜିଦେଲେ ବାବୁ ଆସ୍ଲେ ପୂଜା କର୍ବା, ଛୁଆ ଲୋକ୍ କେତେ କର୍ବା। ଆଉ ମୋର୍ ଅସୁବିଧା ହେଇଛେ ବୋଲିକେନ, ଆଉ ନାଇଁ ତ ମୁଇଁ ତ ସବୁ କର୍ସି ପୂଜା ପାଠ୍। ଆଉ ବାବୁ ଆଇଲେ କର୍ବା, ହେଥିର୍ଲାଗି ମୁଇଁ ମଜା ଘଷାକେ କରିକି ରେଡ଼ି କରିଦେଇଥେଁ। ଆଉ ତାପରେ ଯିମି, ଏଖେନ୍କା ଯାଉଛେଁ, କପଡ଼ା ଶୁଖାଇ ଦେମି। କପଡ଼ାଟା ଶୁଖେଇ ଦେଲେ ପରେ ଏତ୍କିର ମୁଇଁ ବାହାର୍କେ ଯିମି, ଟିକେ କାମ୍ ଅଛେ। ଆଉ ଆସ୍ଲେ ଆପଣଙ୍କ ସାଙ୍ଗେ ଫେରି ଦେଖା ହେମା। ଆଉ ଶୁଖେଇ ଦେସି ଜଲ୍ଦି ଜଲ୍ଦି, ତାପରେ ଫେରି ଦେଖା ହେମା, ଫେରି କଥାବାର୍ତ୍ତା ହେମା। ଆଉ କେନ୍କି ଯିବାର୍ ପ୍ରୋଗ୍ରାମ୍ ଅଛେ କାଣା ଯେ ପଛେକା ଫେରି କହେମି। ଆଉ ଦେଖୁନ୍, ଇଟା କେନ୍କି ଆଇଛୁଁ ସନ୍ଧ୍ୟା ବେଲେ, ବାବୁମାନେ ନା ମାନ୍ଲେ, ଯୋଉ ଯୋଉ ବୋଇଲେ ବେଲେ ଇଟା ଆଇଛୁଁ କେନ୍କି ଯେ ଆପଣମାନେ ଜାନିଥିବେ। ଆପଣମାନେ ତ ସମ୍ବଲପୁରର ପ୍ରାୟ ଲୋକ୍ ଅଛନ୍, ଆଉ ଆପଣମାନେ ବି ଜାନିଛନ୍ କେନ୍ ଜାଗା ଯେ, ଆପଣମାନେ କମେଣ୍ଟରେ କହେବେ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରବେ। ଦେଖୁନ୍ ଗାଇସ୍, ଛୁଆମାନେ ଆମର୍ ବହୁତ ବଢ଼ିଆ ଖେଲୁଛନ୍, ବହୁତ ବଢ଼ିଆ ଲାଗୁଛେ।